ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଇଟା ଦେଖ, ଆମର୍ ସକାଲର ନାସ୍ତା ସରିଗଲାନ। ଦିଦି ଘରେ ଖାଉଛନ୍ ଇଟା, ସେମାନେ ଲାଷ୍ଟ ବସିଥିଲେ। ଦେଖ, ଏମାନେ ଶୁଇଛନ୍। ଆମର୍ ସବୁ କାମ୍ ବି ସରିଗଲାନ। ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଜୟ ମା ପରମେଶ୍ୱରୀ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଇହାଦେ ଆମେ ନୂଆ ରାୟପୁରକେ ଯିବାର୍ ଲାଗି ବାହାରି ଗଲୁନ। ଚଲୋ, କେନ୍ତା ଅଛି ଆମେ ବି ଦେଖମୁ, ଆପଣମାନଙ୍କୁ ବି ଦେଖାମି। ଦେଖ, ଇଟା ଆମେ ବାହାରି ଗଲୁନ। ସେନୁ ରହେସନ୍ ମୋର୍ ଦେଢ଼ ଶାଶ୍ ତାକର୍ ଜେଠେନ୍ ଘରେ। ସେମାନେ ଆମକୁ ବୁଲି ଆସ୍ ବୋଲି ଡାକିଥିଲେ, ତ ନାଇଁ ଗଲେ ଖରାପ ଭାବବେ ବୋଲିକରି ଆମେ ଇଟା ଯାଉଛୁଁ। ସେମାନେ ରହେସନ୍ ନୂଆ ରାୟପୁର, ଦିଦି ଘରେ ରହେସନ୍ ରାୟପୁର ନ, ତ ସେନକେ ଯିବାର୍ ଲାଗି ଅଧା ଘଣ୍ଟା ଲାଗ୍ସି। ଭିଡିଓକେ ଲାଷ୍ଟ ତକ୍ ଦେଖବେ, ତବ୍ ଜାନି ପାରବେ ଆମେ କେତେ ମଜା କନୁ, କେଁ ପ୍ରୋବ୍ଲେମରେ ପଡ଼ିଥିଲୁ ଯେ। ଏଟା ଅଧା ରାସ୍ତାରେ ଆମର୍ ଗାଡ଼ି ପେଚିଂ ହେଇଗଲା, ତ ଆଜ୍ଞା ଘରେ ଘିଚି କରି ଆନୁଛନ୍। ଦା ଘରେ ବାବୁକେ ନେଇକିନା, ଦିଦି, ଦାଦା, ଗୁଟେ ଭାଞ୍ଜି ବାବୁକେ ନେଇକିନା ସେମାନେ ଆଗେ ବାହାରି ଗଲେନ, ଫିର୍ ଆମକୁ ନେଇ ଆସବେ ବୋଲେ ଆମେ ଫେର୍ ଯିମୁ। ଇଟା ଭଞ୍ଜା ଗୁଟେ ନେଇ ଆସଲେ, ତ ଆମେ ଫେର୍ ଗଲୁଁ। ଫିର୍ ଦାଦା ଘରେ ଇ ଗାଡ଼ି ନେଇକିନା ଫେର୍ ଏମାନଙ୍କର୍ ନିକେ ଯିବେ, ଫିର୍ ଗାଡ଼ି ପେଚିଂ କରିକିନା ଧରିକିନା ଆସବେ। ହଁ, ଆମେ ଇଟା ଗୁଟେ ପହଞ୍ଚି ଗଲୁନ। ଭିତରେ ସଭେ ଅଛନ୍, କିଏ ତ ଦିଶବାର୍ ନାଇଁ। ଆମେ ଇଟା ଦେଖ, ଖାଇବାର୍ ଲାଗି ବସି ଗଲୁନ। ବାବୁ, ଭାଞ୍ଜି ଆଉ ଗୁଟେ ଭାଞ୍ଜି, ତିନି ଚାରି ଲୋକ ଖାଉଛୁଁ ଆମେ। ସନ୍ଧ୍ୟାରେ ଇଟା ଚାହା ଚୁଇ ଘରେ ପିଇଲୁ, ଫିର୍ ଇଟା ବାହାରଲୁ, ବେଲେ ଆସ୍ଲୁ, ବହୁତ ଆଗ୍କେ ପଲେଇ ଆସିଥିଲୁ ନ। ଦା ଘର ଗାଡ଼ିର ପେଟ୍ରୋଲ ସରିଗଲା, ତ ସେମାନେ ଯାଇଛନ୍ ପେଟ୍ରୋଲ ନେଇ। ଆମେ ସମସ୍ତେ ଇଟା ଦେଖ କେନ୍ତା ବସିଛୁଁ। ପେଟ୍ରୋଲ ନେଇ କରି ଆସ୍ଲେ ନ, ତବ୍ ବି ଗାଡ଼ି ଷ୍ଟାର୍ଟ ନାଇଁ ହେବାର୍। ଦେଖ, ସଜାବାର୍ କେ କୋସିସ୍ କରୁଛନ୍ ଦାଦା ଘରେ। ଆମେ ସଭେ ଇଟା ରାସ୍ତାନୁ ବସିଛୁଁ, କାଁ କର୍ମୁ ଆଉ। ଫାଇନାଲି ଆମର୍ ଗାଡ଼ି ଠିକ୍ ହେଇଗଲା, ତ ଆମେ ଘରକେ ଆସିଗଲୁ। ଦେଖଲ ତ ଆପଣମାନେ ବି, କେତେ ସୁନସାନ୍ ଜାଗାରେ ଆମେ ଅଟକି ଯାଇଥିନୁ। ବହୁତ ଦୁରିଆରେ ପେଟ୍ରୋଲ ପମ୍ପ ବି ଥିଲା, ପେଟ୍ରୋଲ ଆମକୁ ବହୁତ ଲେଟ୍ରେ ମିଲଲା, ତ ଆମେ ପେଟ୍ରୋଲ ଭରିକିନା ଗାଡ଼ି ବି ଷ୍ଟାର୍ଟ ନା ହଉଥିଲା, ତ ଷ୍ଟାର୍ଟ ହେଲା। ଫିର୍ ଆମେ ଘରକେ ଆସିଗଲୁ, ଆସିକିନା ଖାନା ବି ଖାଇ ସାରଲୁନ। ଯଦି ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ। ଫିର୍ ମିଲମା ବହୁତ ଜଲଦି ନେକ୍ସଟ ଭିଡିଓରେ। Take care.